ଏୟାରପୋର୍ଟରୁ ଟିକେ ଜଲ୍ଦି ପଲେଇ ଆଇଲି, ବେଲେ ଆମର୍ ପିଙ୍କିର୍ ମା କହେଲା, ଯାଉଁ ଯିମା ଗୋ, କଂସା ପିତଲ କାଣା ଟିକେ ଘିନବାର୍ ଅଛେ, ଖରାପ ହେଇଗଲାନ ବଏଲା। ବେଲେ ଯାଉଁ, ହେଲେ ଆଉ ବଦ୍ରିନାଥ ଛକୁ ଟିକେ ପାପଡ଼ି ଚାଟ୍ ବି ଖାଇ ଆମା ବଏଲା। ବେଲେ ଚାଲ୍ ବଏଲି, ବାହାରଲୁ ଆମେ ଇଟା। ଆମେ ପହଞ୍ଚି ଗଲୁ ଟାଉନ ସ୍କୁଲ ବଦ୍ରିନାଥ ଛକ୍ ପାସ୍କେ। ଇନ ପାପଡ଼ି ଚାଟ୍ ବଢ଼ିଆ ବନସି ବଏଲେ ଆମେ ପାପଡ଼ି ଚାଟ୍ ଖାଇବାର୍ ଲାଗି ପଲେଇ ଆସ୍ଲୁ। ଇନ ସ୍ୟାଣ୍ଡୱିଚ୍, ପାପଡ଼ି ଚାଟ୍, ଭେଲପୁରୀ, ଆଲୁ ଏକଦମ୍ ସମ୍ବଲପୁରର ସବୁ ଜାଗାନୁ ଏକଦମ୍ ବଢ଼ିଆ ବନସି, ଏକ ନମ୍ବର। ଆଇଲୁ ବାସନ ଦୁକାନକେ, ଟିକେ ବାସନ ଫାସନ ନେବାର୍ ଥିଲା, କାଣା କାଣା ବେଲେ ପଲେଇ ଆସୁଁ ବଏଲୁ ଏଟା। ରିଙ୍କିର୍ ମା କହେଲା, ଆଜ୍ ଠାନୁ ଗେଲ୍ଠି ଆଉ ଷ୍ଟିଲ୍ରେ ରନ୍ଧା ବଢ଼ା ବନ୍ଦ। ବେଲେ ପିତଲର କେତେ ସେଟ୍ ଘରେ ଥିଲା, କଂସା ବାସନ ବୁସି ତ ଅଛେ, କେନ୍ଟା ଟିକେ ରଜେ ନାଇଁ ଥାଇ ବେଲେ ଯାଇକିରି ଇଟା ତ ରନ୍ଧା ସେଟ୍ଟେ ଫେର୍ ଇଟା ଘିନି ଆନଲା। ଆମେ ଦୁଇ ଲୋକ ମିଶିକିରି ପନିର ଭର୍ତ୍ତା ଆଉ ରୁଟି ବନେଇଦମୁ। ତାର୍ ହାତ୍ ଚିଆସି ବୋଲି ମୁଇଁ ଅଟା ଟିକେ ଚିଟକି ଦଉଛେଁ। ହେଇଗଲା ଚିଟକି କରି। ଅଟାକେ ଏନ୍ତେ କରି ଟିକେ ଏନ୍ତେ କରି ରଖସନ୍, ଗୋଲ କରି ନାଇଁ ରଖନ୍, ଏନ୍ତେ କରି। ତାପରେ ଏବେ ପନିର ଭର୍ତ୍ତା ବନେଇ ଦଉଛେଁ। ଏଟା ତେଲ୍ ଗରମ ହେଲା। ମା ରୁଟି ବେଲି ଦଉଛେ। ହେଇଗଲା। ଏଟା ପିଙ୍କ ସଲ୍ଟ। ତାପରେ ପନିରକେ ଲଗେଇଦେଲି। ଇହାଦେ କସ୍ତୁରୀ ମେଥି ଦେଇଦମା। ତାପରେ ଗୁରସ୍ ଦେମା। ଏଥି କଞ୍ଚା ମିର୍ଚା ଚାରିଟା ଛାଡ଼ିଦେମା। ତାପରେ ଧନିଆ ପତର୍ ଟିକେ ଦେଇଦେମା। मुझे लगा ही था अनुपमा वापस आएगी। तभी तो उसको दिन भर पीट रहा था। चलो, अच्छा ही है अनुपमा। ଏକଦମ୍ ବଢ଼ିଆ ବନିଛେ। वो भी इतना मशहूर होने के बाद। अच्छा हुआ अनुपमा तू आ गई, तेरे बिना इस घर का बहुत बुरा हाल था। ଆମର୍ ବୟସିଆ ବର୍ କନିଆ ମାନେ ଏନ୍ତା ମିଲିମିଶିକିରି କାମ୍ ବୁତା କରୁଥିବ ବେଲେ ଦୁହି ଲୋକ ଘରେ ଖୁସିଥି ରହେବ। ଖାଇଲା ବେଲେ ତୁଲସୀ ସିରିଏଲ୍ ଦେଖସୁଁ। ଆଜିର୍ ଲାଗି ଏତ୍କି। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା ସବକୁ, ତମକୁ, ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ସେୟାର କରବ। କାଲ୍କା ଫେର୍ ମୁଇଁ ଆଉ ଗୁଟେ ନୂଆ କଥା ନେଇକରି ଆସ୍ମି ତମର୍ ନିକେ।